ଚାଲ, ନମ କର। ବାଡ଼ିଆ ନ। ନମ କର। ତାର ବଦମାସ ବି। ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ ମୁଇଁ ମନୀଷା, ମୋର୍ ମନ୍ଦିର ନାଗ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନକେ ସ୍ୱାଗତ କରୁଛେଁ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ତ ବସ୍, ମୋର୍ ନୂଆ ବ୍ଲଗ୍ରେ ଆପଣମାନକେ ସ୍ୱାଗତ ଅଛେ। ଯଦି ମୋର୍ ବ୍ଲଗ୍ ଆପଣମାନକେ ପସନ୍ଦ ଲାଗୁଛେ, ମୋର୍ ଭିଡ଼ିଓ ପସନ୍ଦ ଲାଗୁଛେ, ତ ମୋର୍ ଚ୍ୟାନେଲ୍ରେ ଯଦି କେହି ନୂଆ ଦେଖୁଛନ୍, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍, ସେୟାର, କମେଣ୍ଟ କରିକି ନାଇଁ ଭୁଲବେ। ତ ବସ୍, ଭିଡ଼ିଓରେ ଏଖେନ୍ କଣ୍ଟିନ୍ୟୁ ଥାଉନ୍, ମୁଇଁ କାଣା କରୁଛେଁ ଦେଖାବି। ଆଉ ମୁଇଁ ଇଟା ଏଖେନ୍ ଗାଧି ଗୁଧା ଆସିଗଲିନ, ହେଇଗଲାନ ଅଧ ଘଣ୍ଟାର ଉପରେ, ନାସ୍ତା ନୁସ୍ତି ସରିଯାଇଛେ। ଆଉ କିଟୁ ଏଖେନ୍ ଶୋଇଛେ। ଦେଖୁନ୍, ଆଜି ମେଘୁଆ ପାଗ କରିଥିଲା ଲାଗି ଗଧା ବୁଡ଼ା ନି କରି। ହେଲେ ଉଠବା ହେଲେ ଜଷ୍ଟ ତାକେ ପୁଛା ପୁଛି କରିଦେବି, ପେଟ୍ଟା ଟିକେ ଥୁପିଦେବି, କାଏଁ ଯେ ପେଟ୍ଟା ନି ଥୁପବ ନା ତ ପେଟ୍ଟା ଗରମ ହେଇଯାଇସି। ତ ବାସ୍, ଏଖେନ୍ ସେ ଶୋଇ ପଡ଼ିଛେ, ଶୋଇକିନା ଉଠବା ହେଲେ ଯାଇକିନା ଫେର୍ ତାକେ ମାନେ ଟିକେ ହାଲକା ଧୁଆ ଧୁଇ କରିଦେବି। ତ କିଟୁ ଏଟା ଶୋଇଛେ ବେଲେ ମୁଇଁ ତାର୍ ଲାଗି ଟିକେ ଭାତ୍ ଫ୍ରାଏ କରିଦେବି କହିଲି। ତ ଭାତ୍ ଫ୍ରାଏ କରବି ହେଲେ ଟମାଟର ପିଆଜ ଟିକେ ଦେଇଦେବି, ମିର୍ଚା ନି ଦିଏ, ମିର୍ଚା ଦେଲେ ତାକେ ବହୁତ ଝାଲ୍ ଲାଗ୍ବା। ତ ବାସ୍, ଧନିଆ ପତର୍ ଟିକେ ତୁଡ଼ିକି ଆସିଛେ, ଧନିଆ ପତର୍ ତୁଡ଼ିକିନା ମୁଇଁ ତାକେ ଏଖେନ୍ ଭାତ୍ ଟିକେ ଭାଜିଦେବି। କିଟୁ ଏଖେନ୍ ଉଠିଗଲା, ଟିକେ ଗୋଡ଼ ହାତ ଧୁଆ ଧୁଇ ହେଇଯିବା, କାଏଁ ଯେ କି ମୌସମଟା ଠିକ୍ ନି ନା, ବେଶୀ ଗଧେଇ ଗୁଧା ଦେଲେ ଥଣ୍ଡା ହେଇଯିବା ନା ବେଟା। ଆଜ୍ ଖାଲି ଗୋଡ଼ ହାତ ସେ ଧୋଇବା। ଆଉ ବାସ୍, ଏଖେନ୍ ତାର୍ ଲାଗି ମୁଇଁ ଟିକେ ଭାତ୍ ଭାଜିଦେବି। ତ ବାସ୍, ମୋର୍ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଦେଖୁଥାଉନ୍ ମୁଇଁ କେନ୍ତେ କାଣା କରୁଛେ। ମୋର୍ ଚେହେରାଟା ବି ଡଲ୍ ଦେଖାଯାଉଛେ, ଆକ୍ଚୁଆଲି ଟିକେ ଡାଉନ୍ ଦେଖାଯାଉଛେ। କାଏଁ ଯେ କି ମାନେ ଭଲ୍ ନି ଲାଗବାର୍ ମତେ ବି ଟିକେ। କିଟୁ, ହାଲୋ କହିଦେ। ନି କହୁ, ନି କହୁ ତାଙ୍କେ, ହାଲୋ ନି କହୁ। ହଉ, ସେ ପଛେ ତମକେ ହାଲୋ କହବା, ସେ ଏଖେନ୍ ଟିକେ ଶୁଇକିନା ଉଠିଛେ ତ। ହାତ ହେଟା କାଏଁ ଘିଚଲା? ଏନ୍ତା ନି ବେଟି, ଯା ବେଟି। ବାଉରିଟା କାଏଁ? ଯା। କରିଦେ ଯା। ତାର ଝିକେ। ହଁ, ନମ କର। କର ମା, ହାତ ଯୁଡ଼। କିଟୁ। କିଟୁ। ଏ ନଟଙ୍କିଟା ରେ। ନମ କର ମା। ନମ କରିଦେ, ନମ କରିଦେ। ଚାଲ, ନମ କର। ବାଡ଼ିଆ ନ। ନମ କର। ତାର ବଦମାସ ବି। ନି କରୁ। ମୁଁ ଯାଉଛେ ହେଲେ। ତ ବାସ୍, ଏଟା ମୁଇଁ କଢ଼େଇ ବସେଇଛେ, କଢ଼େଇରେ ତେଲ୍ ଟିକେ ପକେଇ ଦେଇଛେ। ତ ଏଖେନ୍ କିଟୁ ଲାଗି ଆମେ ବନାମା ଟେଷ୍ଟି ଟେଷ୍ଟି ତାର୍ ମନ ପସନ୍ଦର ଚିପ୍ସ ବନାବି। ତ ବାସ୍, ଚିପ୍ସ ଲାଗି ମୁଇଁ ଏଖେନ୍ ତେଲ୍ ଗରମ କରୁଛେ। ଜଲଦି ଜଲଦି ଭଗବାନ ତେଲଟା ଗରମ ହେଇଯା। ତେଲ୍ ଗରମ ହେଇଗଲା ପରେ ତାପରେ ମୁଇଁ ଏନେ ଫିର୍ କିଟୁର ଦେ ପକେଇଦେଲି, ଲେକିନ୍ କାଏ କରବୁ, ଯା ଗଲା। କାଏଁ ଯେ କି ଏଟା ମାନେ ଗରମ ନି ହେଇଥିଲା, ମୁଇଁ ଗରମ ନି ହେଇଥିଲା ତେଲରେ ହଡ଼ବଡ଼େଇକିନା ପକେଇଦେଲି। ଆଉ କିଟୁ ସଡ଼େ କାନ୍ଦୁଥିଲା ବେଲେ ଟିକେ ଜଲଦି ବନାବି କହିଲି। ଏ ଜଲଦି ବନେଇକି ଅବସ୍ଥାଟା ପୁରା ଏନ୍ତା, ଜଲଦି ବନାଲେ କେନେ ପାପଡ଼ ନି ଫୁଲବା, କେନେ କାଣା ନି। ଆଉ ଗରମ ତେଲରେ ନା ତମେ କାଣା କରବ, ଜଲଦି ଜଲଦି ଫୁଲି ଯିସି। ସେ କହେସନ୍ ନା, ଧୀର ପାଣି ପଥର କାଟେ, ହଡ଼ବଡ଼ାଲେ ହାଣ୍ଟୁ ଫାଟେ, ହେଇ ସିଷ୍ଟମ୍ ଆଏ ଜିନିଷଟା। ତ ବସ୍, ହଡ଼ବଡ଼ି ଚକ୍କରରେ ଦେଖ ଫୁଲବାର୍ ନି ମୋର୍ ଚିପ୍ସ। ଆପଣମାନେ କେବେ ବି ଏନ୍ତା ଭୁଲ ନି କରବେ, ତେଲ୍ ଗରମ ହେଲା ପରେ ହିଁ ପକାବେ, ତେବେ ଚିପ୍ସଟା ଭଲ୍ ଫୁଲସି। ଆଉ କିଟୁକେ ଆମର୍ ବହୁତ ପସନ୍ଦ ଲାଗେ ଲାଗି ମୁଇଁ ପ୍ରାୟ ତାର୍ ଲାଗି ଘିନେ ଆଉ ଏଟା ଛାନି ଛୁନା ଦିଏ। ତ ବସ୍, ଟିକେଟା ହିଁ ଛାନବି ତାର୍ ଲାଗି, ବେଶୀ ନି ଛାନେ, ଆଉ ମୁଇଁ ତାର୍ନୁ ଦୁଇଟା ଖାଇଦେବି। ଆଉ ଜଷ୍ଟ ଚିପ୍ସଟା ଛାନି ସାରିଦେଲି। ତାପରେ ମୁଇଁ ଏଟା କାଁ କହେସନ୍ କି ଟିକେ ତାର୍ ଲାଗି ମାନେ ଭାତ୍ ଭାଜିଦେବି କହୁଥିଲି। ତ ବାସ୍, ତେଲ୍ ଗରମ ହେଇଗଲା। ତେଲ୍ ଗରମ ହେଲା ପରେ ଏନେ ଟିକେ ପିଆଜଟା ପକେଇ ଦେଇଛେ। ପିଆଜଟା ଟିକେ ଲାଲ୍ ହେଇଯାଉ। ପିଆଜଟା ଲାଲ୍ ହେଇ ସାରବା ପରେ ତାପରେ ଯାଇକିନା ଟମାଟରକେ ପକାବି ଆଉ ଯେନ୍ ଧନିଆ ପତର୍ ଆନିଛେ ସେଟାକେ ଏଡ୍ କରିଦେବି। ବାସ୍, ପିଆଜଟା ଲାଲ୍ ହେଇଗଲା। ତାପରେ ଟମାଟର ଆଉ କାଣା କହେସନ୍ କି ଧନିଆ ପତରକେ ପକେଇଦେଲି। ଆପଣମାନେ ବି କେବେ ଟ୍ରାଏ କରବେ, ଖାଇବେ, ବହୁତ ଟେଷ୍ଟି ଲାଗେ। ଖାସ୍ କରିକିନା ଥଣ୍ଡା ଦିନଗାରେ ତ ବହୁତ, କାଏଁ ଟମାଟର ଶସ୍ତା ଅଛେ ନା। ତ ବାସ୍, ଟମାଟର ଶସ୍ତା ଅଛେ ବେଲେ ଆନିକିନା ଖାଉନ୍, ବହୁତ ଭଲ୍ ଲାଗେ। ଆଉ ଏଟା ମୁଇଁ ଏଖେନ୍ ଜଷ୍ଟ ଟିକେ ନୁନ୍ ପକଉଛେ, ନୁନ୍ଟା ବି ଠିକ୍ ସ୍ୱାଦ ଅନୁସାରେ ହିଁ ପକାବେ, ଅଧିକା ନୁନ୍ ନି ଦେବେ। ତ ବାସ୍, ଏଟା ଏଖେନ୍ ଟିକେ ସିଝି ଯାଉ, ସିଝି ଆସିଲା ପରେ ଟିକେ ହଲ୍ଦି ଦେଇଦେବି। ଆଉ ହେନ୍ତା ନି, ଏନେ ତ ତମେ ମିର୍ଚା ବି ଦେବ, ସୁର୍ଷୋ ଦେବ, ହେନ୍ତା ଦେଲେ ବହୁତ ବଢ଼ିଆ ଲାଗେ। କିନ୍ତୁ ଛୁଆଟା ଖାଇବା ବେଲେ ମାନେ ମିର୍ଚା ଉର୍ଚା ନି ଦେଲି, ମିର୍ଚା ଦେଲେ ସେ ଖାଇ ନି ପାରବା। ତ ବାସ୍, ହଲ୍ଦି ଟିକେ ଏଡ୍ କରିଦଉଛେ। ତାପରେ ଏଟା ଟିକେ ଭାଜି ହେଇଯାଉ, ସିଝଲା ଯେନ୍ତା ହେଇଯାଉ, ହେନେ ଟିକେ ଭାତ୍କେ ଫ୍ରାଏ କରିଦେବି। ଧରିନିଅ କେନ୍ ଦିନେ ତୁନ୍ ଶାଗ୍ ନି ଥିଲେ ଆମେ ଏନ୍ତା ହିଁ ଭାଜିକିନା ଖାଇସୁଁ। ବାସ୍, ଗୁରୁବାର ଦିନ୍କେ ଛାଡ଼ିକିନା, କାଏଁ ଯେ ଗୁରୁବାର ଦିନେ ତ ମାନେ କାଁ କହେସନ୍ ଭଜା ଭାତ୍ ଖାଇ ନି ହେସି, ବେଲେ ହେଦିନେ ଆମେ ନି ଖାଉଁ। ତ ବାସ୍, ଏଖେନ୍ ଏଟା ମୁଇଁ ଭାଜୁଛେଁ, ଭାତ୍ଟା ଭଲସେ ଭାଜି ହେଇଯାଉ। ଆଉ ଟିଟୁ କହିଲି ନ ଗା, ଟିଟୁ ମୋର୍ ସେ ଭାଇର ଝିର ନା ଯେ ତାର୍ ନା ଟିଟୁ ଟିଟୁ ହେଇଯାଇସି। ଆମର୍ କିଟୁ ଏଖେନ୍ କାଣା କହେସନ୍ କି କାନ୍ଦୁଛେ ହାଡ଼େ। ତ ବାସ୍ ଜଲ୍ଦି ଜଲ୍ଦି କରସିଁ, ଜଲ୍ଦି ଜଲ୍ଦି ହେଲା ପରେ ଫିର୍ କିଟୁକେ ଖାଇକେ ଦେବି। ତ ବାସ୍ ଏଟା ଏଖେନ୍ ସିଝି ଆସ୍ଲାନ, ସିଝି ଆସ୍ଲା ପରେ ଭାତ୍ଟାକେ ଏଖେନ୍ ଫ୍ରାଏ କରିଦେବି। ଏ ମା, ଏତେ ଆଉ ଭାତ୍ ଖାଏବା କେଁ ଆମର୍ କିଟୁ? ଏଟା ମୁଇଁ ଟିକେ ଖାଇବି ପରା, ତାର୍ ଲାଗି ଭାଜୁଛେଁ, ମାନେ ମୋର୍ ଲାଗି ବି ହେନେ ଟିକେ ମୁଇଁ ଏଡ଼୍ କରିଦେଲି। ବଡ଼ା ସ୍ୱାଦ୍ ଲାଗ୍ସି ବେଲେ। ବାସ୍ ଏଖେନ୍ ଟିକେ ଭାତ୍ଟା ଭଲସେ ଭାଜି ହେଇଯାଉ, ଭାଜି ହେଲା ପରେ ତାପରେ ଫିର୍ କିଟୁ ଲାଗି ନେଇ ହେଇଗଲା। ଯଦି କେନ୍ ଦିନ ତୁନ୍ ଶାଗ୍ ନି ଥିବା, ସେ ଟମାଟରରେ ଟିକେ ଭାଜି ପକାବ, ଖାଇବ, ବହୁତ ବଢ଼ିଆ ଲାଗ୍ସି। ଏନ୍ତା ତ ଆମେ ଭାଜୁ ବାସ୍ ଗୁରୁବାର ଦିନକେ ଛାଡ଼ିକିନା ଆମେ ସବୁଦିନ, ଯଦି ଧରିନିଅ କେନ୍ ଦିନ ତରକାରୀ ନି ହେଲା, ତ ଆମେ ଏନ୍ତା ଭାଜିକିନା ଖାଇସୁଁ। ଆଉ ଦେଖୁନ୍, ଏଖେନ୍ କିଟୁ ଖାଇକି ବସିଗଲା ନା ବେଟା, ଖାଅ। ଖା ଗୋ, କାଣା ଦେଖୁଛୁ? ଭଲ୍ ଲାଗୁଛେ ନା? ହାଁ? ନା ବୋ? ଆଉ ଏଟା ମୋର୍ ଲଞ୍ଚ ଥାଲି ରେଡ଼ି ହେଇଗଲା, ଟମାଟର ଖଟା ଆଉ ଏଟା ଶାଗ୍ ଅଛେ। ବାସ୍ ମୁଇଁ ଭାତ୍ ଟିକେ ଖାଉଛେ, ସେ ବି ଆମେ ମା ଝି ଦୁଇଟା ସାଙ୍ଗରେ ଖାଇସୁଁ। ବାସ୍ ଖାଇ ଖୁଆ ସାରଲେ ପୁଣି ଦେଖା ହେବା। ହସି ଦେଖବ କେନ୍ତା ହସେ। ତାର୍ ହସି ଦେଖ ସେ କେନ୍ତା ହସେ। ଏଦିଆ ମା, ଏଦିଆ। ଆ ସାଙ୍ଗେ ଖେଲମା। ଇ ବବଲି, ଆ, ମାମାକେ ଦେଖାଅ, ମାମାକେ ଦେଖାଅ। ଦିଅ, ମାମାକେ ଦିଅ। ବେଲୁନ୍ ଖେଲୁଛେ ନା ମାମା? କାଣା ଖେଲୁଛ? ବେଲୁନ୍ ଖେଲ। ଉପରେ ଫିକ। ତ ଆଜିର୍ ଛୋଟେ ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ ଜନାବେ। ପୁଣି ଦେଖା ହମା ନୂଆ ବ୍ଲଗ୍ରେ। ଟାଟା, ବାଏ ବାଏ, ଟେକ୍ କେୟାର, ଜୟ ଜଗନ୍ନାଥ।